ଇଟା ରାସ୍ତା ଏ କି ନଦୀ ଏ, କେ ଜାନେ। ଜୁହାର, ଜୟ ମା ସମଲେଇ। ଆପଣ ସମସ୍ତଙ୍କୁ ମୋର୍ ଚ୍ୟାନେଲ୍ ଥି ବହୁତ ସାରା ସ୍ୱାଗତ। ତ ଇଟା ହଉଛେ ସକାଲର ଭିଡିଓ, ଆର୍ ଆମେ କିନି ଆଜି ଭୁବନେଶ୍ୱର ଯିବାର ଅଛେ ବୋଲି ରେଡି ହଉଛୁଁ। ଆର୍ ଉଠୁନ୍ ସା କିନି ମୋର୍ ତଣ୍ଟି ଏନ୍ତା ଚଉଁଛେ, ବୋଧେ ୱେଦର ଚେଞ୍ଜ ହଉଛେ ସେଥିର୍ ଲାଗି। ତ ଭାବଲି ସାଙ୍ଗେ ସାଙ୍ଗେ ମେଡିସିନ କାଏଁ ଯେ ଖାଇମି, ଟିକେ ଉଷୁମ ପାନି ପିଇ ଦେଖ୍ସି, ଭଲ୍ ଲାଗ୍ବା। ତ ସତେ ଟିକେ ଉଷୁମ ପାନି ପିଇଲା ପରେ ମତେ ଭଲ୍ ବି ଲାଗିଗଲା, ତ ମେଡିସିନ ଆର୍ ନାଇଁ ଖାଇ। ଆର୍ ତାର୍ ପରେ କିନି ଇନେ ପୁରା ଗାଧି ଗୁଧା କି ରେଡି ହେଇଗଲୁ ଯିବାର୍ ଲାଗି ଆମେ। ଆର୍ ୱେଦର ତ ପୁରା ଖରାପ ଅଛେ, ପୁରା ମାନେ ବର୍ଷା ହଉଛେ ନ ରାତିରୁ। ଆରୁ ଇଟା ଆମେ ବାହାରି ପଡଲୁ ଫାଇନାଲି ଭୁବନେଶ୍ୱର ଲାଗି। ଆଉ ବାଟେ ଗଲାକେ ତ କେନେ ଖାଇ ଖୁଆ ନାଇଁ ହୁଏ, କାଏଁ ଯେ କି ବର୍ଷା ହଉଥିଲେ ପୁରା ସେକ୍ ସେକା ଲାଗ୍ସି ବାଟେ ଯେନେ ବି ଖାଇଲେ। ତ ଇଟା ଆମେ ଅନୁଗୁଲରୁ ଟିକେ ଟିଫିନ ଖାଇକି ବାହାରି ପଡଲୁ। ଆର୍ ବାଟେ ଦେଖୁନ୍, ଟୋଲ ଗେଟ୍ ନେ ସରକାର ଖାଲି ଟ୍ୟାକ୍ସ ନେବାରେ ହିଁ ମାନେ ବିଜି ଅଛନ୍, ହେଲେ ରାସ୍ତାଘାଟ ବାବୁ ସଲଖା ସୁଲଖି ଚିନ୍ତା ହିଁ ନାଇଁ କରବାର୍। ଆମେ ତ ନଦୀ ଭିତରେ ଗଲା ବାଗିର୍ ହିଁ ଲାଗୁଥିଲା। ଆର୍ ଏନ୍ତା ବର୍ଷାରେ ତ ମୁଇଁ ଆଜି ଭିଡିଓ ବି ଆର୍ ନାଇଁ କରିପାରିଲି।